ଦର୍ଶକ ବନ୍ଧୁ, ସ୍ୱାଗତ କରୁଛେଁ ମୋର୍ ଓଡ଼ିଶା ରିପୋର୍ଟର ୟୁଟ୍ୟୁବ୍ ଚ୍ୟାନେଲ୍‌କେ। ଆଜ୍ଞାମାନେ, ଆପଣମାନେ ପହେଲା କରି ଆସିଛନ୍ ବେଲେ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦିଅନ୍ ଆର୍ ଲାଇକ୍ ସେୟାର ଟିକେ କରିଦେବେ। କେଁଥିର୍ ଲାଗି କି ବେଲେ ମୁଇଁ ନୂଆ ନୂଆ ନ୍ୟୁଜ୍ ମାନେ ମୁଇଁ ଆପଣମାନକେ ଇ ଭିଡ଼ିଓ ହିସାବେ ଆପଣମାନକେ ଦେଖାବି। ତ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍‌ରେ ତ ଆପଣମାନେ ସବସ୍କ୍ରାଇବ୍ କରନ୍, ନି ଭୁଲନ୍, ସବସ୍କ୍ରାଇବ୍ କରି କରି ମୋକେ ଟିକେ ସପୋର୍ଟ କରନ୍। ତ ମୁଇଁ ଆଜି ନ୍ୟୁ ସ୍କିମ୍‌ର ଗୁଟେ ଭିଡ଼ିଓ ଗୁଟେ ବନଉଛେଁ। ତ ଇଟା ଯେନ୍ ଗଭର୍ନମେଣ୍ଟ ଆନିଛନ୍, ଆମର୍ ନୂଆ ଗଭର୍ନମେଣ୍ଟ, CM ଆମର୍ ମୋହନ ମାଝୀ, ତ ନୂଆ ସ୍କିମ୍ ଗୁଟେ ଆନିଛନ୍। ତ ସେଟା କିସାନ୍ ମାନେ ପାଇପାରବେ, ତ ଆପଣମାନେ ବି ପାଇପାରବେ। ଇ ଭିଡ଼ିଓକେ ଲାଷ୍ଟ ତକ୍ ଦେଖନ୍ ବିନା ସ୍କିପ୍ କରି କରି। ତ ଆପଣମାନେ ଦେଖନ୍ ଇ ଭିଡ଼ିଓକେ, ତ ଆପଣମାନେ ବୁଝିପାରବେ, ଲାଷ୍ଟ ତକ୍ ଦେଖନ୍। ତ ସେ ଯୋଜନାର ନାଁ ହେଲା CM କିସାନ ଯୋଜନା। ହଁ ଆଜ୍ଞାମାନେ, ସେ ଯୋଜନାର ନାଁ ହେଲା CM କିସାନ ଯୋଜନା। ତ ଇଟା ନୂଆ, ତ ଆଜ୍ଞାମାନେ, ତ ଇଟା ନୂଆ ଯୋଜନା ଗୁଟେ ଆନିଛନ୍, CM କିସାନ ଯୋଜନା। ତ ଆପଣମାନେ ବି ଇଥିନେ ଲାଭ୍ ଉଠେଇ ପାରବେ। କେଁଥିର୍ ଲାଗି କି ବେଲେ ଦେଖନ୍, କାଲିଆ ବି ମିଲୁଥିଲା, ଏବେ ବନ୍ଦ କରିଦେଇଛେ, ତାର୍ ମାନେ ଇନଷ୍ଟଲମେଣ୍ଟ ନି ପଡ଼ବାର୍। ତ ଆପଣମାନେ ସେ CM କିସାନ ଯୋଜନା ଯେନ୍ଟା ଭାବୁଛନ୍ ନୂଆଟା ଆସିଛେ, ସେଟା ଆକ୍ଚୁଆଲି ନୂଆ ନା ଏ, ବାକି ଯେନ୍ ସ୍କିମ୍ ଯେନ୍ଟା ହେଲା ସେଟା କାଲିଆ ଯୋଜନା ଏକା ଏ। ତ କାଲିଆ ଯୋଜନା ନାଁ ଚେଞ୍ଜ ହେଇକରି CM କିସାନ ଯୋଜନା ହେଲା। ତ ଆପଣମାନେ କେନ୍ତା କଲେ ସେ CM କିସାନରେ ପାଇ ପାରବେ, କାହାର ନା କଟିଯିବ, କାହାର ନା ନି କାଟେ, ତ ଆପଣମାନେ ଭିଡ଼ିଓକେ ଦେଖନ୍, ଜାଣିଯିବେ। ତ ଦେଖନ୍, ପହେଲା କରି ତ କହିଦେଉଛେଁ, ଯାହାର କାଲିଆ ପାଉଥିଲେ, ତ ତାକର୍ ଏବେ CM କିସାନ ଯୋଜନା ଆସିଗଲେ, ତ ଯାହାର ଯାହାର KYC ଯଦି ନି ନେ ବେଲେ e-KYC କରିଦିଅନ୍। କେଁଥିର୍ ଲାଗି e-KYC କଲେ ପେମେଣ୍ଟ ମିଲବା, ନି ହେଲେ ନି ପଡ଼େ। ତ ସେଥିର୍ ଲାଗି ଆପଣମାନେ e-KYC କରିନିଅନ୍। ତ e-KYC କରିଦେଲେ ଆପଣମାନକେ ମିଲିଯିବା। ଆଜ୍ଞାମାନେ, ଆପଣମାନେ ବୁଝି ପାରିଥିବେ କେନ୍ତା କଲେ CM କିସାନ ଯୋଜନା ପାଇପାରବେ। ତ ଯେମାନେ ଯାହାର KYC ନିନେ ତ କରି ପକନ୍ ଜଲଦି, ଇଟା ପେମେଣ୍ଟ ମିଲିଯିବା। ଇଟା CM କିସାନ ଯୋଜନାର ପେମେଣ୍ଟ ମିଲିଯିବା। ଆଜ୍ଞାମାନେ, ଆପଣମାନେ ଦେଖିପାରୁଥିବେ, ଦେଖ ସ୍କ୍ରଲ୍ ହଉଛେ। ପରବର୍ତ୍ତୀ କାଳିଆ ସହାୟତା ରାଶି ଆଧାର ନମ୍ବର ସହ ସଂଯୋଗ ଥିବା ବ୍ୟାଙ୍କ ଆକାଉଣ୍ଟରେ ପ୍ରଦାନ କରାଯିବ। ତେଣୁ ଆପଣ ନିଜର ବ୍ୟାଙ୍କ ଆକାଉଣ୍ଟ ସହ ଆଧାର ସଂଯୋଗ କରନ୍ତୁ। ମାନେ ଆପଣମାନେ ଯଦି ଆଧାର ଲିଙ୍କ୍ ନିନେ ବ୍ୟାଙ୍କ ଆକାଉଣ୍ଟ ସାଙ୍ଗେ ବେଲେ କରିନିଅ ଜଲଦି। ଆର୍ ଯଦି KYC ବି ନିନେ, କାଲିଆ KYC, e-KYC, ଯେନ୍ଟା କି ଏଟା CM କିସାନ e-KYC ହେବା, ତ ସେଟା ବି କରିନିଅନ୍, ପେମେଣ୍ଟ ପଡ଼ିଯିବା। ଆର୍ ଯାହାର ଯାହାର ପେମେଣ୍ଟ ଯଦି ନି ପଡ଼ବାର୍ ବେଲେ ଆଜ୍ଞା ମତେ କହନ୍, ମୁଇଁ ଆପଣଙ୍କର ପେମେଣ୍ଟକେ ମୁଇଁ ଦିଲେଇ ଦେବି, ହେଲା। ଯଦି ଯାହାର ଯାହାରଟା ପେଣ୍ଡିଂରେ ବି ରହିଯାଇଛେ, କେଁ ଅସୁବିଧା ହେଉଛେ ବେଲେ ଆପଣ ମୋକେ କଣ୍ଟାକ୍ଟ କରିପାରବେ, କମେଣ୍ଟ ବାବଦେ ଜଣାବେ, ତ ଆପଣମାନଙ୍କର ପେମେଣ୍ଟଟା ମିଲିଯିବା। ଯଦି ନି ମିଲବାର୍ ବେଲେ ତ ମୋର୍ ଭିଡ଼ିଓନେ ଏତ୍କି ରଖୁଛେଁ, ଆର୍ ନେକ୍ସଟ ଭିଡ଼ିଓରେ ନୂଆ ଭିଡ଼ିଓ ଆଣିକରି ଆସ୍‌ବି। ତ ଆଜ୍ଞାମାନେ, ମୋର୍ ଚ୍ୟାନେଲ୍‌କେ ଟିକେ ସବସ୍କ୍ରାଇବ୍ କରିଦିଅନ୍। ଧନ୍ୟବାଦ, ନମସ୍କାର, ମୁଇଁ ରଖୁଛେଁ।